ଜୟ ମା ସମଲେଇ। ଆଜି ଆମର୍ ପାଖେ ଅଛେ କିଆ କାରେନ୍ସର ବେଷ୍ଟ ମଡେଲ, ଯେନ୍ଟା କିଆ କାରେନ୍ସ ପ୍ରିମିୟମ। ଗାଡ଼ିର ଦୁଇଟା ମଡେଲ ଆଏସି, କିଆ କାରେନ୍ସ ଆଉ 7 ସିଟର ଆଉ 5 ସିଟର। ଆମର୍ ପାଖେ ଯେନ୍ଟା ଅଛେ 7 ସିଟରର ବେଷ୍ଟ ମଡେଲ, ତାର୍ ଟପ୍ ମଡେଲ ବି ଆଏସି। ଟପ୍ ମଡେଲ ଯେନ୍ଟା ଅପ୍ ଟୁ 18 ଲାଖ ତକ୍ ପଡ଼ି ଯାଏସି, ଆଉ ବେଷ୍ଟ ମଡେଲ ଯେନ୍ଟା 10.45 ଲାଖ ସମଥିଙ୍ଗ ଏନ୍ତା ଏକ୍ସ ସୋରୁମ୍ ପ୍ରାଇସ୍ ପଲେଇ ଆଏସି। ତ ଗାଡ଼ି ବିଷୟରେ ତ ଆମେ ଜାନମା ଇଣ୍ଟେରିୟର ଲୁକ୍, ଏକ୍ସଟେରିୟର ଲୁକ୍ କାଣା ଦେଇଛେ, ଆର୍ ସବକନୁ ମୋଷ୍ଟ ଇମ୍ପୋର୍ଟାଣ୍ଟ ଯେନ୍ଟା କି ଗାଡ଼ିର ପ୍ରାଇସ୍ ଆଉ ଫିଚର୍ସ। 2024ରେ କମ୍ପାନୀ କାଣା କାଣା ନୂଆ ଫିଚର୍ସ ଆଡ୍ କରିଛେ ଗାଡ଼ିରେ, ସେଟା ଫୁଲ୍ ଡିଟେଲ୍ସରେ ରିଭ୍ୟୁ କର୍ମା। ଆଉ ଭିଡ଼ିଓକେ ଲାଷ୍ଟ ପର୍ଯ୍ୟନ୍ତ। ଗାଡ଼ିର ଫ୍ରଣ୍ଟ ଲୁକ୍ ପୁରା ପ୍ରିମିୟମ ଲୁକ୍ ଅଛେ। କିଆର ଯେନ୍ଟା ଲୋଗୋ ପଲେଇ ଆସି। ଗାଡ଼ିରେ ଇଞ୍ଜିନ୍ର କଥା ଲାଗ୍ମା ବେଲେ 1.5 ଲିଟର ପେଟ୍ରୋଲ ଇଞ୍ଜିନ୍ ସାଙ୍ଗେ ପ୍ରୋଭାଇଡ଼ କରିଛେ। ଆଉ 113 BHPର ଯେନ୍ଟା ପାୱାର ଇଏ ଅପଗ୍ରେଡ଼ କରସି, 144 NMର ଟର୍କ, 6 ସ୍ପିଡ୍ ଟ୍ରାନ୍ସମିସନ୍ ଗିୟର ସାଙ୍ଗେ ଗାଡ଼ି ଆଏସି। ଆର୍ ସେଫ୍ଟିର କଥା ହେମା ବେଲେ ସିକ୍ସ ଏୟାର ବ୍ୟାଗ୍ସ ଯେନ୍ଟା ଦେଇଛେ, ସେଫ୍ଟିରେ କିଛି କମି ନାଇଁ କରବାର୍ କିଆ। ଆଉ ହେଲୋଜେନ୍ ସେଟଅପ୍ ଦୁଇଟା ଲାଇଟ୍ ଦେଇଛେ। ଆଉ ସାମ୍ନାରେ ଦେଖମା ବେଲେ କିଛି ମାନେ ସେନ୍ସର ନାଇଁ ଦେବାର୍, ଗାଡ଼ିରେ ସେନ୍ସର କିଛି ନାଇଁ ଦେବାର୍। ଆଉ ଗାଡ଼ିର ଫ୍ରଣ୍ଟ ଲୁକ୍ ଯେନ୍ଟା କି ପୁରା ଆପଣ ଦେଖିବେ, ମାନେ ଆପଣକେ ପୁରା ପ୍ରିମିୟମ ଲୁକ୍ ଦେବା। ଆରୁ ମାନେ ବନଟ୍ ଯେନ୍ଟା ଅଛେ କି ପୁରା ଟିକେ ବଡ଼ ଅଛେ, ଯେନ୍ଥିର୍ ଲାଗି କି ଗାଡ଼ିର ପୁରା ପ୍ରିମିୟମ ଲୁକ୍ ଆଏସି। ରାସ୍ତାରେ ଯାଉଥିବା ବେଲେ ବି ଗାଡ଼ିର ଭଲ୍ ଲୁକ୍ ଆଏସି। ତାପରେ ଗାଡ଼ିର ଦେଖମା ସାଇଡ୍ ଲୁକ୍ ପଲେଇ ଆସ୍ମା। ସାଇଡ୍ ଲୁକ୍ ଦେଖମା ବେଲେ ଗାଡ଼ିର 2175 mm ଗାଡ଼ିର ଲେନ୍ଥ ଅଛେ। ଆଉ ଆପଣକେ ମିଲିଯିବା, ଡୋର୍ ହ୍ୟାଣ୍ଡେଲ୍ ମିଲିଯିବା ଗାଡ଼ିର ବଡି କଲର୍ ରେଖା। ଆଉ ଯେନ୍ କ୍ରୋମ୍ ଫିନିସିଂ ମାନେ କାମ୍ ମାନେ କରାହେଇଛେ, ଏଟା ନିଜେ ଲଗା ହେଇଛେ, କମ୍ପାନୀରୁ କିଛି ନି ଆସେ। ଆଉ ଗାଡ଼ିର କ୍ଲାଡିଂ ଯେନ୍ଟା ଦେଖବାକେ ଗଲେ ପୁରା ଷ୍ଟାର୍ଟିଂରୁ ଏଣ୍ଡ ତକ୍ ଅଛେ। ଆଉ ଟାୟାରର ପ୍ରୋଫାଇଲ୍କେ ଯିମା ବେଲେ ଆମେ ଟାୟାରର ପ୍ରୋଫାଇଲ୍ ଯେନ୍ଟା କି ଗାଡ଼ିର 195/65 R15 ଅଛେ, ଷ୍ଟିଲ୍ ରିମ୍ ସାଙ୍ଗେ ମିଲିଯିବା, ସିଲଭର କଲର୍ର ଇଏ ତାର୍ କଭର ମିଲିଯିବା। ତାର୍ ସାଙ୍ଗେ ଗାଡ଼ିର ଯେନ୍ଟା କି ମିରର, ଇଣ୍ଡିକେଟର ବଡିରେ ଏଖା ପଲେଇ ଆସ୍ବା। ଆଉ ସାଇଡ୍ ଲୁକ୍ ଯେନ୍ଟା ଗାଡ଼ିର ଏଇଟା ଭାଇଜର ବି ଦେଇଦେସି ବ୍ଲାକ୍ କଲର୍ରେ। ଆଉ ଗାଡ଼ିର ରିୟର ଲୁକ୍ ବିଷୟରେ ଦେଖମା। ରିୟର ଲୁକ୍ ଯେନ୍ଟା କି ବହୁତ ପ୍ରିମିୟମ, ଯେନ୍ଟା କି ମାନେ ବହୁତ ସୁନ୍ଦର ଲୁକ୍ ଦେଇଛେ। କାଏଁଥିର୍ ଲାଗି କି ଯେନ୍ ଟେଲ୍ ଲ୍ୟାମ୍ପଟା ଅଛେ ନା, ମାନେ ଷ୍ଟାର୍ଟରୁ ଏଣ୍ଡ ପଏଣ୍ଟ ତକ୍, ଇଥିଲାଗି ଏକା ଗାଡ଼ିର ଲୁକ୍ ପୁରା ପ୍ରିମିୟମ ବଢ଼େଇ ଦଉଛେ। ଆର୍ ଗାଡ଼ିର କିଆର ବ୍ୟାଜିଂ ପଲେଇ ଆସି, କିଆର କାରେନ୍ସ ଯେନ୍ଟା ମଡେଲ୍ ଅଛେ କିଆ କାରେନ୍ସର। ଆଉ ଗାଡ଼ିର ଏଇଟା ବମ୍ପର ଯେନ୍ଟା ନିଜେ ଲଗା ହେଇଛେ, ନିଜେ କମ୍ପାନୀରୁ କିଛି ନି ଆସେ, ବେଷ୍ଟ ମଡେଲ୍ ଏ ଗାଡ଼ିର, ସେଥିର୍ଲାଗି କମ୍ପାନୀରୁ କିଛି ନି ଆସେ। ଗାଡ଼ିର ଇଣ୍ଟେରିୟର ବିଷୟରେ କଥା ହେମା ବେଲେ ଗାଡ଼ିର ଇଣ୍ଟେରିୟର ଯେନ୍ଟା କି ସିଲଭର ଫିନିସିଂ ଦେଇଛେ, ଯେନ୍ଟା କି ବହୁତ ଲକ୍ଜରୀ ଫିଲ୍ ଆଏସି। ଆଉ four power window, lock unlock button ଇନ ପ୍ରୋଭାଇଡ଼ କରିଛେ। ଆର୍ ଫୋର୍ ପାୱାର ୱିଣ୍ଡୋର କଣ୍ଟ୍ରୋଲ ଇନ ଅଛେ, ତିନିଟା ବୋଟଲ୍ ହୋଲ୍ଡର ମିଲି ଯାସି। ଆଉ ମ୍ୟୁଜିକ୍ ସିଷ୍ଟମ୍ ଯେନ୍ଟା ବେଷ୍ଟ ମଡେଲ୍ରେ ନାଇଁ ଆସେ, ନିଜେ ଇନଷ୍ଟଲ୍ କରାବାର ପଡ଼୍ସି। ଆଉ ଗାଡ଼ିର ପୁରା ଡ୍ୟାସବୋର୍ଡ ଲୁକ୍ଟା ଦେଖୁନ୍, ଡ୍ୟାସବୋର୍ଡ ଯେନ୍ଟା ପୁରା ଲେଦର ଫିନିସିଂରେ କରାହେଇଛେ, ସିଟ୍ ମାନେ ବି ଲେଦର ଫିନିସିଂରେ ହିଁ ଆଏସି। ଆଉ ଟୁଲ୍ ବକ୍ସ ଯେନ୍ଟା ଗାଡ଼ିର, ଆଉ ଯେନ୍ ଦେଖୁଛନ୍ ଡିସପ୍ଲେଟା କିଛି ନାଇଁ ଦିଏ ବେଷ୍ଟ ମଡେଲ୍ରେ, ନିଜେ ଇନଷ୍ଟଲ୍ କରାବାର ପଡ଼୍ସି। AC controller ଆପଣକେ ଇନେ ମିଲିଯିବା। ଆଉ ଏଇଟା ଯେନ୍ଟା ଦେଖୁଛନ୍ ସବୁ AC vent ମାନେ ଦେଇଛେ, ACର AC vent ମାନେ। ଆଉ ଇନ ଦେଇଯିବା 12 ଭୋଲ୍ଟର ଗାଡ଼ିର ମାନେ ଚାର୍ଜିଂର ଟାଇପ୍ Cର ମିଲିଯିବା। ଇନ ମୋବାଇଲ୍ ହୋଲ୍ଡର ଲାଗି କିଛି ସ୍ପେସ୍ ଦେଇଛେ। ଗାଡ଼ି 6 speed gear automatic manual transmission ପଲେଇ ଆସି। ଆଉ ଏଇଟା ଯେନ୍ଟା ଅଛେ ଗାଡ଼ିର ହ୍ୟାଣ୍ଡ ବ୍ରେକ୍, ଇଟା ଟିକେ ସ୍ପେସ୍ ଦେଇଛେ, ଯେନ୍ଟା କି କିଛି କିଛି ସାମାନ ବୋଟଲ୍ ଫୋଟଲ୍ ହୋଲ୍ଡ କରବା କାଜେ। ଆର୍ମରେଷ୍ଟ ବି ମିଲିଯିବା ବହୁତ ଆଚ୍ଛା ଖାସା। ଆଉ ଗାଡ଼ି ସିଟ୍କେ ଇନ ଆଡ଼ଜଷ୍ଟ କରିପାରବେ, ହାଇଟ୍ ଆଡ଼ଜଷ୍ଟମେଣ୍ଟ, ଯେନ୍ଟା କି ଦେଖିପାରୁଥିବେ ବହୁତ କମ୍ଫର୍ଟ ଫିଲ୍ ହେସି। ଆଉ ଇନ ସନଗ୍ଲାସ୍ ହୋଲ୍ଡର ଦେଇଛେ, ଆଉ ହେଲୋଜେନ୍ ଲାଇଟ୍ ଯେନ୍ଟା କି ଦିଆହେଇଛେ। ଆଉ ଗ୍ରାବ୍ ହ୍ୟାଣ୍ଡେଲ୍ ମିଲିଯିବା ଆପଣକେ। ଆଉ ମିରର ଯେନ୍ଟା ORVM ଯେନ୍ଟା କି ନିଜେ ମ୍ୟାନୁଆଲି ଏକା ଆଡ଼ଜଷ୍ଟ କରବାର ପଡ଼୍ସି, କିଛି ଅଟୋମେଟିକ୍ ନାଇଁ ଦେବାର ବେଷ୍ଟ ମଡେଲ୍ରେ। ଗାଡ଼ିର ସେକେଣ୍ଡ ରୋକେ ଦେଖିଦେମା ଇଣ୍ଟେରିୟର କେନ୍ତା ଅଛେ। ଗାଡ଼ିର ଇ ସିଟ୍ ଯେନ୍ଟା ଅଛେ ପୁରା ଫୋଲ୍ଡ ହେସି, ପୁରା ଡାଉନ୍ ହେଇଯାଏସି। ଥାର୍ଡ ରୋକେ ଯିବା ଲାଗି ଗାଡ଼ିର ସିଟ୍କେ ଫୋଲ୍ଡ କରାବାର ପଡ଼୍ସି। ଆଉ ଇନେ ବି ACର କଣ୍ଟ୍ରୋଲ ଦେଇଛେ, ଆଉ ACର ଯେନ୍ ଦେଇଛେ, ଇଟା AC vent ଯେନ୍ଟା ଦେଇଛେ ପୁରା ଉପରେ ଦେଇଛେ, ପ୍ରପର ହିସାବେ ACର ଯେନ୍ଟା ପବନ ପୁରା ଆସି ପାରବା। ଇନ ଫେର୍ ହେଲୋଜେନ୍ ଲାଇଟ୍ ପ୍ରୋଭାଇଡ଼ କରାହେଇଛେ, ଆଉ ଦୁଇଟା ଗ୍ରାବ୍ ହ୍ୟାଣ୍ଡେଲ୍। ଆଉ ଗାଡ଼ିର ସେଫ୍ଟି ବିଷୟରେ କଥା ହେଲେ ଛଅ ଛଅଟା ଏୟାର ବ୍ୟାଗ୍ ଦେଇଛେ ଗାଡ଼ିରେ, ଯେନ୍ଟା କି କମ୍ପଲସରି କିଆ ଗାଜେ। ଆଉ ଥାର୍ଡ ନମ୍ବର ରୋକେ ଯିବା ଲାଗି ଗାଡ଼ିର ଇ ଯେନ୍ ସିଟ୍ଟା ଅଛେ, ଏଟାକେ ଫୋଲ୍ଡ କରି ପାରମା। ଫୋଲ୍ଡ କଲା ପରେ ଆରାମସେ ପଛଆଡ଼କେ ଯାଇକରି ମାନେ ଦୁଇ ଜଣ ବି ଆରାମସେ ବସି ପାରବେ। ଗାଡ଼ିର ଇଣ୍ଟେରିୟର ଲୁକ୍ ଯେନ୍ଟା ପୁରା ଭଲ୍ ଅଛେ, ପ୍ରିମିୟମ ଲୁକ୍ ଅଛେ ପୁରା। ସ୍ପେସ୍‌ର କଥା ହେମା ବେଲେ ଗାଡ଼ିର ବୁଟ୍ ସ୍ପେସ୍ ଏତେ ଦେଇଛେ, କିନ୍ତୁ ଇ ସିଟ୍‌କେ ଆମେ ଫୋଲ୍ଡ କର୍ମା ବେଲେ ବହୁତ ବୁଟ୍ ସ୍ପେସ୍ ମିଲିଯିବା। ଇ ସିଟ୍ ବି ଫୋଲ୍ଡ ହେସି ଆଉ ମଝିର ସିଟ୍ ବି ଫୋଲ୍ଡ ହେସି, ଯେନ୍ଟା କି ପୁରା ମାନେ ଆପଣ ଲଙ୍ଗ୍ ଡ୍ରାଇଭ୍ ଯଦି ଯାଉଛନ୍, ଟ୍ରାଭେଲ୍ ଯାଉଛନ୍ ବେଲେ ବହୁତ ଭଲ୍ ଏ, କେନ ଷ୍ଟେ ବି କରିପାରବେ, ଅଟକି କରି ରେଷ୍ଟ ନେଇ ପାରବେ। ଇ ସିଟ୍ ଯେନ୍ଟା କି ଫୋଲ୍ଡ ହେଇପାରସି, ଆଉ ଇ ସିଟ୍‌କେ ଆସବାରେ ଆଗାଡ଼ୁ ଏକା ସିଟ୍‌କେ ଫୋଲ୍ଡ କରି କରି ଆସବାର୍ ପଡ଼୍ସି। ଭିଡ଼ିଓ ଯେନ୍ଟା ଦେଖଲା ସବୁ ଅଲ୍ ଡିଟେଲ୍ସ ଡିସ୍କସନ୍ କରା। ଆଉ ଏନ୍ତା ଏନ୍ତା ନୂଆ ନୂଆ ଗାଡ଼ିର ଭିଡ଼ିଓ ମାନେ ଦେଖବାର୍ ଲାଗି ଚ୍ୟାନେଲ୍‌କେ ଲାଇକ୍, ସବସ୍କ୍ରାଇବ୍, ସେୟାର କରବେ। Thank you, ଧନ୍ୟବାଦ।